ନମସ୍କାର, ସିଦ୍ଧାନ୍ତ ପୁରୋହିତ, ସମ୍ବଲପୁର ମାଟିର କଳାକାର ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ କରୁଛେଁ। ଆର୍ କଟକିଆ ମାନକୁ ମୋର ମେଛାମୁଡ଼ା କଲଜା ହେତାକର ପଥର ହେଇଯାଉଛି। ଶଲେ କଟକିଏ କାଏଁ ନା ମେଛାମୁଡ଼ା ହେବ ତୁମର ଲାଗି ବୋଲି ଭିଡିଓ ଷ୍ଟାର୍ଟିଂରୁ ଟିକେ ବାକି ସଲଖେଇ ନଉଛେଁ। ତ ସ୍ୱାଗତ କରୁଛେଁ ଆମର ଦର୍ଶକ ମାନକୁ। ଦେଖୁନ୍, ଇ କଣ୍ଟ୍ରୋଭର୍ସି ଭିତରେ ମତେ ବାଧ୍ୟ କଲା ସେ ପୁରୁଣା ଜିନିଷକେ। ଧନ୍ୟବାଦ, ସେ କଟକିଆ ମାନକୁ ଧନ୍ୟବାଦ ଯେ ମତେ, ମୁଇଁ ତ ଦେଖିଥିଲି ସବୁ, ସବୁ ଦେଖିଛେଁ ବି, ଫେର୍ ଘାଏ ଘୁଚେଇ ନେଲେ। ଆର୍ କାଲି ରାତି ଆତିମ ବିଚାର ଦେଖୁଥିଲି। ଆଗରୁ ତ ଯାହା କାନ୍ଦିଛେଁ କାନ୍ଦିଛେଁ, କାଲି ରାତି ଏତ୍କି ମୁଇଁ କାନ୍ଦିଛେଁ ମୁସ୍କିଲ ଏ। ମୁଇଁ କହି ନାଇଁ ପାରେ। ସ୍ୱର୍ଗତ ଅଟଲ ବିହାରୀ ପଣ୍ଡା କାଣା ସେ ଅଭିନୟ କରିଛନ୍, ତାକର୍ ଆତ୍ମା ତ ପ୍ରାର୍ଥନା କରିଥିଲା ଆଗରୁ ବି, ଫେର୍ ଥରେ ପ୍ରାର୍ଥନା କର୍ମା, ସଦ୍ଗତି, ମହାପ୍ରଭୁ ପାସ୍କେ ଯାଉ, ସଦ୍ଗତି ପ୍ରାପ୍ତ ହଉ। ତ କଟକିଏ ଅଟଲ ବିହାରୀ ପଣ୍ଡାର ମଇଲା ସରି ବି ନାଇଁ ହୁଅନ୍। ଇହାଦେ ଯେନ୍ କହୁଛନ୍ ପଶ୍ଚିମ ଓଡ଼ିଶା ଆମର୍ ଲୋକକୁ ହୀନ ହିସାବେ ଦେଖୁଛନ୍, କଳାକାର ହିସାବେ ନା ଗନବାର୍, ଆଦିବାସୀ ବୋଲି ଭାବୁଛନ୍ ଆମକୁ, ମୁଣ୍ଡା ବୋଲୁଛନ୍। ମୁଣ୍ଡା କାଣା, ମୁଣ୍ଡା କାଣା ଖରାପ ଏ କେଁ? ମୁଣ୍ଡା ହେଲେ କାଣା ମଣିଷ ନୁହେଁ କେଁ? କାଣା କଟକି ତୁମେ କହେବାର୍ ଲାଗି କାଣା ଚାହୁଁଛ? ତୁମେ ଗୁଟେ ଏଜୁକେଟେଡ୍ ଲୋକ୍ ହିସାବେ ଗୁଟେ ରେପୁଟେସନ୍ ପାଇ ସାରିଛ। ତୁମର ରାଜଧାନୀ ସିଆଡ଼େ ରହେଲା ଭୁବନେଶ୍ୱର, ସମକୁ ନେଇକରି ଚଲବ। ମୁଣ୍ଡା, ଆଦିବାସୀ, ତୁମର ଭାଷା ଆଦିବାସୀ, ହଲଧର ନାଗ ଆଜ୍ଞା କୁହୁଡ଼ବ, ମନୋଜ ମିଶ୍ର ସାଙ୍ଗେ ଲାଗବ, ଯୋଗେଶ ଯୋଜର ସାଙ୍ଗେ ଲାଗବ, ଆମର ଇନର କଳାକାର ମାନକୁ ବାଉନିବ। ତୁମର ହେନର କଳାକାର ମାନେ କାଣା ଓସ୍କାର ଆୱାର୍ଡ ପାଇବେ କେଁ କି ପାଇଲେନ? ଅଟଲ ବିହାରୀ ପଣ୍ଡା ଆଜ୍ଞାକର ଭିଡିଓ ମାଧ୍ୟମରେ ମୁଇଁ ବତାବାର କାରଣ ହେଲା, କାଲ୍ ରାତି ମୁଇଁ ଭୟଙ୍କର କାନ୍ଦିଛେଁ, ହେକେଇ ହେକେଇ କାନ୍ଦିଛେଁ। ସେ ଯେନ୍ ସିନ୍ ମାନେ ସମ୍ବଲପୁରୀ ଡାୟଲଗ, ଉଫ୍, ସବ୍ୟସାଚୀ ମହାପାତ୍ର ଆଜ୍ଞାକୁ ଭିଡିଓ ମାଧ୍ୟମରେ ପୁରା ରେସ୍ପେକ୍ଟ ମୁଇଁ ଦଉଛେଁ, ସେଲ୍ୟୁଟ୍ କରୁଛେଁ। ଅଟଲ ବିହାରୀ ପଣ୍ଡା ତ ନାଇଁନ, ତାକର ଗୋଡ଼ ଛିକରି, ତାକର ଗୋଡ଼ ଧୁଇ କରି ସେ ଗୁଡ଼ର ପାଏନ୍କେ ମୋର୍ ପିଇବାର ମନ୍ ଲାଗୁଛେ। ଅଟଲ ବିହାରୀ ପଣ୍ଡା ଏନ୍ତା ଆର୍ଟିଷ୍ଟ। ଆର୍ କଟକିଆ ମାନକୁ ମୁଇଁ ଅନୁରୋଧ କରୁଛେଁ, ଏନ୍ତା କଳାକାର ମାନେ ଅଛନ୍, ତୁମେ ଇତିହାସକେ ଯ, ୟୁଟ୍ୟୁବରେ ଦେଖ, ଆଦିମ ବିଚାର, ଭୁକା, ଶଲାବୁଢ଼ା, ଶଲାବୁଢ଼ାର ବଦଲା। ଆମର୍ ଫିଲ୍ମକେ ତ ବିରୋଧ କରୁଛ, ଟିକେଟ ଘିନି ନା ପାର, ଆମର୍ ନ ଖାଲି ଧରିକରି ଯିବ ଇଆଡ଼ୁ, ତୁମର ଓଡ଼ିଆ ଫିଲ୍ମ ଲଗାବ, କିନ୍ତୁ ୟୁଟ୍ୟୁବରେ ଅଛେ ଆଦିମ ବିଚାର, ଥରେ ଦେଖ। ଆର୍ ତୁମର କଳାକାର ମାନକୁ ହିସାବ କର, କମ୍ପେୟାର କର। ଅଟଲ ବିହାରୀ ପଣ୍ଡା ଗୁଟେ ବୁଢ଼ା, ସବୁଥିରୁ ବଡ଼ କଥା ହେଲା ବୁଢ଼ା, ସେ ଗୁଟେ 80-90 ବର୍ଷିଆ ବୁଢ଼ା ହେଇକରି ମେନ୍ କ୍ୟାରେକ୍ଟରରେ ଅଛନ୍, ଆର୍ ଏତ୍କି ନିଖୁଣ ଅଭିନୟ, ସମକର୍ନ ଭଲ ପାଇବାର ମିଲିଥିଲା। ତୁମର ତ ଆଜକାଲି ହିରୋ ମାନେ ବି ନାଇଁ ପାରବାର ସେତ୍କି ଅଭିନୟ। ଅଟଲ ବିହାରୀ ପଣ୍ଡା ଯଦି ଗାଧବେ ସାବୁନ ରେତି ହେଇକରି ହେ ମଇଲାର ସରି ନାଇଁ ହୋ ତୁମେ କଟକି। ଆର୍ ହେ ଯେନ୍ ରେତି ହେବେ, ହେ ମଇଲାକେ ପିଇବ ଯେ ତୁମର ବୁଦ୍ଧି ହେବା। ଅଟଲ ବିହାରୀ ପଣ୍ଡା ଟ୍ରୁ ଫ୍ୟାନ୍ ମୁଇଁ ତୁମର, ବହୁତ ହାର୍ଡ ଫ୍ୟାନ୍। ଆର୍ ଏତ୍କି ମୁଇଁ ଯେନ୍ ତୁମର ବାବଦରେ କହୁଛେଁ, ନିଶ୍ଚୟ ମୋର୍ କଥା ତୁମର ନିକେ ଆତ୍ମା ଯେନ୍ ସ୍ୱର୍ଗରେ ଅଛ, ନିଶ୍ଚୟ ପହଞ୍ଚୁଥିବା। ଆର୍ ଇ ଯେନ୍ ଆମର୍ ଭାଷାକେ ତୁମେ ଭଲ ପାଉଥିଲ, ଅଟଲ ବିହାରୀ ପଣ୍ଡା, ତୁମେ ଯେନ୍ ଭଲ ପାଉଥିଲ, ଆର୍ ଫିଲ୍ମ ବନେଇଛ, ସମ୍ବଲପୁରୀ ଭାଷାରେ ଡାୟଲଗ ନିଜେ ଲେଖିଛ, ସବୁଥି ଡାୟଲଗ ସେ ନିଜେ ଲେଖିଛନ୍। ଆଉ ଆମର୍ ସମ୍ବଲପୁରୀ ଭାଷାକେ ଯେତେବେଲେ ସିଆଡ଼ୁ ଗାଲି ଦେଇଛନ୍, ନିଶ୍ଚୟ ତୁମର ଆତ୍ମାକେ ଚୋଟ ପହଞ୍ଚିଥିବା, ବାଜିଥିବା, ତୁମର ଦିଲକେ ବାଜିଥିବା, ଖରାପ ଲାଗୁଥିବା। ଆଶୀର୍ବାଦ କର ଆମର୍ ଉପରେ, ଆମର୍ କଲାକେ ଆମେ ବଜାୟ ରଖମୁ। ତ ଏତ୍କି କହେମି। ନମସ୍କାର, ଜୟ ମା ସମଲେଇ, ଜୟ କୋଶଲ, ଜୟ କଲା।